ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସଭେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜ୍ ହଉଛେ 29 ତାରିଖ, ଆଉ ଆଜକା ଆମେ ଭୁଜି କରୁଛୁଁ। अच्छा, ठीक। ଆଉ ବହୁତ ଲେଟ୍ ହେଇଗଲାନ, 11:30 ହେଇଗଲାନ। କର୍ମୁ ବୋଲି ବି ଆଜ୍ ନାଇଁ ଜାନି, ପ୍ଲାନ୍ କଲୁ ସକାଲେ, ଆଉ ଇଟା ସାଙ୍ଗେ ସାଙ୍ଗ କଲୁ। ତ ଚલો ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଇଟା ଦେଖ, ସବୁ ସାମାନ ଆନି ସାଇଲୁନ, ଆଉ ଇଟା ଜୁରା ଜୁରି କରୁଛୁଁ, ଜିମୁ ଏଛନି। ଆଉ ବାହାର୍ ସାଇଡ୍ ଜିମୁ କହୁଥିଲୁ ଯେ ନାଇଁ ଗଲୁ, ଲେଟ୍ ହେଇଥିଲାନ ବୋଲେ ଗାଁ ଥି କରୁଛୁଁ। ଇଟା ସବୁ ଭରି ଭୁରା କରି ଏଛନି ବାହାରମୁ, ସଭେ ଆସ୍ଲେନ। ଆଉ ଭଲ୍ ଲାଗ୍ବା ଭିଡିଓ ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ କେ ନାଇଁ ଭୁଲବ। ତ ଇଟା ବାହାରି ଗଲୁ, ଦେଖ ଯାଉଛୁଁ। ଦୀପା ଘରର୍ ବାରି କର୍ମୁ ଇଟା। ଏ ମୋର୍ କାକି ଘର ବାହାରେ। ଆଉ ସବୁ ନେଇକିରି ଯିମା। ଆଉ ଇଟା ସବୁ ଚୁଇଲ୍ ବନାମା। अच्छा। ଆଉ ଦେଖ, କାହିଁ ଯାଉଛନ୍, ଚାଲ ଦେଖାମି ତମକେ। ତ ଦୁଇଟା ବାହାରି ପଡ଼ଲେ ଇଟା ନି, ଆଉ ଚୁଇଲ୍ ବନାମୁ ଯେ ଇଟା ନି, ଇଟା ଆସିଛନ୍, ଦେଖ। ତ ବହୁତ ଲେଟ୍ ବି ହେଇଗଲାନ, ଆଉ ଆମେ ଇଟା ଜାନି ନାଇଁ ଭୁଜି କରମୁ ବୋଲି, ଆଜ୍ ସକାଲୁ କଥା ଲାଗଲୁ, ଇଟା ଭୁଜିର ପ୍ଲାନ୍ ବନାଲୁ। ଆଉ ଇଟା ସଭେ ଲାଗି ପଡ଼ିଛୁଁ ଏଛନି ଦେଖ ବୁତା କାମରେ। ମୁଇଁ ଭିଡିଓ ବନଉଛେଁ, ମୁଇଁ ବି କରି ଲାଗମି। ଆଉ ଇଆଡ଼େ ଦେଖ ମନୀଷକେ, ହାଏ କରିଦେ, ହାଏ କରିଦେ, ହାଏ କରିଦେ ବୋ। ହାଏ କରିଦେ, ୟୁଟ୍ୟୁବ୍ ଥି ବାହାରବୁ ଦେଖବୁ ତୋରଟା। ହାଏ କରିଦେ ନି। ହାଏ କରିଦେ। କର ଆଉ। ଆଉ ଦେଖ ସିଆଡ଼େ ମୋର୍ କାକା ଆମର୍ ଲାଗି ଇଟା କାଠ୍ ଆନି ଦଉଛନ୍, କାକାଟେ। ଦେଖ କେତେ ଆନି ଦେଇଛନ୍ ଯେ। ଆଉ ଦେଖ କେତେ ଆନି ଦେଇଛନ୍ କାଠ। ଦେଖ, ଇଟା ଆମର୍ ଲାଗି କାଠ୍ ଆନି ଦେଇଛନ୍ କାକା। ଆଉ ଚଲ ଯିମା ହିଆଡ଼େ। ଆଉ ଇଟା ଗୁଟେ କାକି ଦେଖ। ଆଉ ଇଥି ଦେଖ, କେନ୍ କେନ୍ ଆଡୁ ଆନୁଛେ ଚୁରେଇ କରି ଇଟା ମାନେ। କେନ୍ ଆଡୁ ଆନୁଛୁ ରେ? ହେଁ? ପଲା ଦେ, ପଲା, ପଲା, ପଲା ଥି। ତ ଇଟା ଦେଖ, ଯେନ୍ ହେ ଜଲା ହେ, ବାକି କାଁ କହେସନ୍ କି ଡେକ୍ଚିଟା ମଡ଼େଇ ଦେଇଛେ। ଆଉ ଇଟା ଜଙ୍ଗଲକେ ଦେଖ, ଆମକେ କାଠ୍ ନେଇ ଯିବାର୍ ଲାଗି ପଠେଇ ଦେଇଛନ୍। କେଡ଼େ ବଡ଼୍ ଜଙ୍ଗଲ ଦେଖ। ମୁଇଁ ଦେଖ ଭାଙ୍ଗିଛେଁ। କାଠ୍ ଭାଙ୍ଗୁଛୁଁ। ରାତି ବର୍ଷା ଟିକେ ହେଇଗଲା ଯେ ଟିକେ ଟିକେ ଉଦା ହେଇଯାଇଛେ କାଠ୍ ମାନେ। ତ ମୁଇଁ ଏତେ ଭାଙ୍ଗିଛେଁ ଇଟା। ଆଉ ଇନ ଗଦଉଛେଁ। ଆଉ ଇଟା ଦୀପା ରମା ମୁଇଁ ଆଇଛୁଁ। ବହୁତ କାଠ୍ ମିଲଲା ଇନ। ଆଉ ଇଟା ଭିତରକେ ଆସ୍ଲୁନ, ଦେଖ ଦୀପାକେ କେନ୍ତି ଯାଉଛେ କାଠ୍ ନେଇ। କିଏ ଗୁଟେ ଫୋନ୍ କରିଥିଲା ଯେ କଥା ଲାଗୁଛେ, ଆଉ ଗୁଟେ ହାତେ ଭଙ୍ଗଉଛେ। ଆଉ ଇଟା ଭଙ୍ଗି ଭଙ୍ଗା ସାରଲୁ ଆଉ ଯାଉଛୁଁ କାଠ୍ ଧରି କରି। ରମା ଆଉ ଦୀପା ଧରିଛନ୍, ମୁଇଁ ତ ନାଇଁ ଧରି। ଏଇଟା ପଲେଇ ଆସ୍ଲୁନ, କିଏ କିଏ ରାନ୍ଧୁଛନ୍ ଯେ ଚାଲ ଦେଖାମି। ତ ଇନ ସବୁ କରୁଛନ୍, ରଞ୍ଜନା ଦେଖ ଯେ ଜାଲୁଛେ। ଆଉ କାଠ୍‌କେ ଇନ ରଖିଦେସୁଁ ଆମେ ଆଉ ଟିକେ ବସ୍ମୁ ଏଛିନି, ଅଥା ଲାଗିଗଲା। ଏଟା ରମ୍ଭା ଏତେ ଆନୁଛେ। ରମ୍ଭାକେ ଅଥା ଲାଗିଗଲା, ବସିଛେ ବିଚରି। ଆର୍ ଲିପି କାଣା ଗୁଟେ କରୁଥିଲା। ମୁଇଁ ଦେଖ ପାତଲଘଣ୍ଟା କାଟୁଛେଁ, ରମ୍ଭା ଚାଉଲ୍ ବାଛୁଛେ। ଆଉ ଇ ବିଚରିକେ ଦେଖ, ଜୁଏ ଜଲବାର୍ ନି, ଇତେ ଜୁଏ ଜଲାବାର୍ ଲାଗି କହିଛୁଁ। ଆଉ ଇଟା ମୁଇଁ ଖଟା ବନାମି ଏଛେନ୍। ଆଉ ଇଆଡ଼େ ସବୁ ତୁନ୍ ଶାଗ୍ କାଟୁଛନ୍। ମୁଇଁ ଇଟା ଖଟା ରାନ୍ଧି ବସଲିନ ଏଛେନ୍। ଆଉ ଇଟା ମୁଇଁ ପହେଲା ରାନ୍ଧୁଛେଁ ଭୁଜିଥି, ନାହେଲେ ନି ରାନ୍ଧୁଥେଁ, ଖାଲି ତୁନ୍ ଶାଗ୍ କାଟୁଥିଲି ଯେଭେ କଲେ। ତ ଇଟା ମତେ ପାତଲଘଣ୍ଟା ରନ୍ଧେ କହିଛନ୍। ଆଉ ଇଟା ଦୀପାକେ ଦେଖ, ମାଂସ ଦେଖଉଛେ ଆଉ ପାପଡ଼। ଇଟା ଅର୍ପିତା ବେସନ ବାହାର କରିଛେ, ଲିପି ଗୁଲବା ଏଛେନ୍, ଲିପି ପକୋଡ଼ି ଛାନବା, ପକୋଡ଼ି ନାସ୍ତା କରମୁ। ଆଉ ଇଟା କାକା ଘରେ ବାଇଗନ୍ ଦେଇଛନ୍ ଯେ ବାଇଗନ୍ ବରା ବି କରମୁ। ଆଉ ଇଟା ଛତି ଆନିଛୁଁ ଦେଖ, ଅର୍ପିତା ଧୋଉଛେ ଛତିକେ। ଆରୁ ମାକେ ଦେଖ କେଡ଼େ ଖୁଣ୍ଟା ଦେଇଛେ, କାହାକେ ପିଟବା ଲେଖେ ଲାଗୁଛେ। अच्छा। ଇଟା ମୋ ନାନୀକେ ପଠେଇଦେଲି ଚାଉଲ୍ ଧୋଇବାର୍ ଲାଗି, ନଲକୁଆଁକେ ଯାଉଛେ ଚାଉଲ୍ ଧୋଇ। ଏଟା ଦୀପା ଘର୍, ଏଇଟା ନଲକୁଆଁ ଆସିଗଲା। ଏଇଟା ପାଖେ ବଜରଙ୍ଗ ବଲି ଅଛନ୍। ଏଇଟା ଚାଉଲ୍ ଧୁଇ ଧୁଆ କରି ଯାଉଛେ ଏଛେନ୍କା। ଆଉ ଇଟା କାକି ଘର ବାଇଗନ୍ ଗଛ୍ ଦେଖ କେତେ ଜଗେଇଛନ୍। ଆଉ ଇଆଡ଼େ କୁକୁର୍ ଗୁଟେ ଶୁଇଛେ। ସଭେ ଲାଗି ପଡ଼ିଛୁଁ ଦେଖ, ମୁଇଁ ତ ଖଟା ରାନ୍ଧୁଥିଲି, ଲିପି କାଣା ବସେଇଥିଲା କେଁ। ଚାଉଲ୍ ଲଗାବା ଏଛିନି। ଆଉ ମୁଇଁ ଖଟା ଏଇଟା ଜହ ହେଇଗଲା କରେଇଥି ବେଲେ ଗୁଟେ ତସଲାରେ ଏଇଟା ରୁକିଦେମି ଏଛିନି। ତିନିଟା ଚୁଇଲ୍ ବନାଲୁ ଝଟ୍ ହେବା ବୋଲି। ଜୁଏ ନାଇଁ ଜଲେ କହୁଥିଲୁ ଯେ ଜଲଲା। ଆଉ ଇ ଦୁହି ଲୁକ୍ ଦେଖ ମୋବାଇଲ୍ ଦେଖୁଛନ୍ ବସିକରି। ଆମେ ବି ଛୋଟ୍ ଥିଲୁ ବେଲେ ହେନ୍ତା କିଛି ନାଇଁ କରୁଥିଲୁ, ବସିଥିଲୁ ଖାଲି। ଆଉ ଇ ଦୁହି ପଟ ତୁନ୍ ଶାଗ୍ କାଟୁଛନ୍। ଅର୍ପିତା ସିମଲା ମିର୍ଚା କାଟୁଛେ, ଦୀପା ବାଇଗନ୍ କାଟୁଛେ। ଏଇଟା ମୋ ନାନୀକେ ଦେଖ କେଡ଼େ ଖୁଣ୍ଟା ନେଇ ପଲେଇଛେ, ଏଇଟା ଖୁଣ୍ଟା ନେବା ଏଛିନି। ଓଜନ କରୁଥିଲା, ଇଟା ରମ୍ଭା ହେଲା ଉତରେ ଲାଗ୍ବା ଏଛିନି। ଏଦି ଖଟା ରେଡି ହେଇଗଲାନ, ହେଟା ବେସନ ଗୁଲା ହେଇଛେ, ପକଡ଼ି ଛାନମୁ। ଏଦି ତୁନ୍ ଶାଗ୍ ବି କଟା ସରିଗଲାନ, ଖାଲି ସିମଲା ମିର୍ଚା ଅଛେ। ଏଟା ଛତି ଆଉ ତରକାରୀ। ଆଉ ମତେ ଦେଖ, ଇଟା ଜୁଏ ନାଇଁ ଜଲବାର୍ ଯେ ଜୁଏ ଫୁକୁଛେଁ, ଆଁଖ୍ ଜଲି ଯାଏସି। ଆଉ ଏଦି ଲିପି ପକଡ଼ି ଛାନି ବସଲାନ। ଆଉ ଦୁଇଟା ମୋବାଇଲ୍ ହେତେବେଲୁ ଦେଖୁଛନ୍ ଯେ ନୁହେଁ ସାରନ୍। ଆଉ ଏଦି ମୁଇଁ ତରକାରୀ ରାନ୍ଧି ଦେସି। ଆଉ ଭାତ୍ ହେଇଯାଏସି ବେଲେ ମୁଇଁ ଇଆଡ଼େ ଭାତ୍‌କେ ଛାନି ଦେସି। ଆଉ ସଭେ ନାସ୍ତା କରି ଯାଏସୁଁ, ପକଡ଼ି ଖାଏମୁ। ଆଉ ଇଟା ଦୀପା ଭାଗ୍ କରୁଛେ, ଛୁଆମାନକେ ଦେଇ ଦେଇଛୁଁ, ଖାଉଛନ୍। ଏଟା ମୋର୍ ଲାଗି ବଢ଼ଉଛେ, ଖାଏମୁ ଏଛେନ୍। ଏଟା 1 ବଜେ ନାସ୍ତା କଲୁଁ, ଭୋକ୍ ବି କରୁଥିଲା। ଛୁଆମାନେ ଖାଉଛନ୍, ଏଛେନ୍ ଖାଏମୁ ଆମେ। ତ ଏଟା ଖାଉଛୁଁ ପକଡ଼ି ସଭେ ବସିକରି। ଏନୁ ହାଇଟ୍। ଆଉ ଇନକେ କୁକୁର୍ ଛୁଆଟେ ପଲେଇ ଆଇଛେ ଦେଖ, ସୁନ୍ଦରୁଟେ। ଆଉ ଇଦି ଅର୍ପିତା ରାନ୍ଧୁଛେ ଛତି। ଆଉ ଇଆଡ଼େ ହେବା ମାଂସ ଏଛେନ୍। ଲିପି ମାଂସ ପାକ୍ କରୁଛେ। ଲିପି ଖାଏ ନି ମାଂସ, ଲେକିନ୍ ରାନ୍ଧି ଦଉଛେ। ଅର୍ପିତା ମାଂସ ନି ଖାଏ ଯେ ଛତି ରାନ୍ଧୁଛେ। ଲିପି ଆଉ ଅର୍ପିତା ମାଂସ ନି ଖାଅନ୍, ହେଥିର୍ଲାଗି ତାକର୍ ଲାଗି ଛତି ଆନ୍ଲୁ। ଛତି ବି ସଭେ ଖାଏମୁ। ତ ଇଟା ପାକ୍ କରୁଛେ ଅର୍ପିତା। ଆଉ ଇଟା ଦେଖ, ହେଲିକପ୍ଟର ଡେଲି ଆସୁଛେ, କ୍ୟାମେରା ଲାଗିଛେ ଏଥି, ସର୍ଭେ କରୁଛେ, କାଣା କରୁଛେ। ଡେଲି ଆସୁଛେ, କାର୍ କାର୍ ଦି ଯାଉଛେ ଯେ କହେବ। ଆଉ ପାସେ ଯାଏସି ଡେଲି। ତ ଭିଡିଓଟେ କରି ପକାଲି ଗଲା ବେଲେ। ଏଟା ହେଇଗଲା ଛତି। ଇଆଡ଼େ ମାଂସ ହଉଛେ। ଆଉ ଇଟା ମାଂସ ବି ରେଡି ହେଇଗଲା, ସବୁ ରେଡି ହେଇଗଲା। ଏଛେନି ସଭେ ଗାଧି ଗୁଧା କରି ପଲେଇ ଆସ୍ଲେନ। ଇଟା ଭାତ୍ ଆଉ ଇଟା ଖଟା ଆଉ ଇଟା ହଉଛେ ତରକାରୀ ଆଉ ଇଟା ପାପଡ଼ ଆଉ ଇଆଡ଼େ ହଉଛେ ମାଂସ ଇଟା। ଆଉ ଇଥି କାଣା ଅଛି ଗା? ଇଥି ବି ଭାତ୍ ଅଛି, ଭାତ୍ ଏଇଟା। ତ ସବୁ ହେଇଗଲା ରେଡି। ଆଉ ଇଟା ହଉଛେ ଛତି। ଏଛେନ୍ ଖାଇ ବସ୍ମୁ। ଇଟା ଛୁଆମାନେ ବସ୍ଲେନ। ଆମେ ବଢ଼ା ବଢ଼ି କରୁଛୁଁ, ଆମେ ବି ସଭେ ସାଙ୍ଗେ ଖାଇ ବସ୍ମୁ। ଏଇଟା ମୁଇଁ ପାପଡ଼ ବାଟୁଛେଁ। ସଭେ ସାଙ୍ଗେ ଖାଇଲେ ଭଲ୍ ଲାଗ୍ସି। ଆଉ ମନୀଷକେ ଦେଖ, ମୋବାଇଲ୍ ଦେଖି ଦେଖି ଖାନା ହେବା ଏଛେନ୍। ଆଉ ଇଟା ସଭେ ବସ୍ଲୁନ, ଏଛେନ୍ ସଭେ ଇଟା ଖାଉଛୁଁ। ଇଟା 2024ର ଲାଷ୍ଟ ଭୋଜି ଏ। ଆଉ ନୂଆ ବରଷ ଆଉଛେ, ମା ସମଲେଇ ସବକୁ 2 ଦିନ୍ ଗଲେ 2025 ଆଏବା। ଆଉ ଆମେ ଇଟା ଏଛିନି ଖାଇ ପିଇ ସାରଲୁ ଆଉ ଟିକେ ରେଷ୍ଟ ନେଲୁ ଆଉ ଏଛିନି ଯିମୁ କେନାଲ୍‌କେ ଘୁରିକିନା। ଆଉ ଇଟା କୁକୁରକେ ଦେଖ, ବସିଛେ ଖାଇ ଖୁଆ କରି। ଆଉ ଆମେ ବି ବାହାରି ପଡଲୁ, ଏଛେନ୍ ମାଝି ଯିମୁ କେନାଲ୍‌କେ। ସଭେ ନିଜର୍ ନିଜର୍ଟା ଇଟା ଧରୁଛନ୍, କେ କେ କାଣା ଧରୁଛନ୍ ଯେ। ଇଟା ଆମେ ବାହାରି ପଡଲୁ ସଭେ। ଆଉ ଇନ ଦେଖ କୁକୁର ଛୁଆମାନେ ସୁନ୍ଦର ସୁନ୍ଦରଟା। ସରିଗଲା ଭୁଜି। ଫିର୍ 2025ର ଫାର୍ଷ୍ଟ ସଣ୍ଡେରେ କର୍ମୁ କହୁଛୁଁ। ଚଲ ଯିମା କେନାଲ୍‌କେ, ଏଛେନ୍ ଦେଖମା କେନାଲ୍। ଆଉ ଦେଖ, କେତେ ସୁନ୍ଦର ଦିଶଛେ କେନାଲ। ଏଥର ଏଇଟା ବନା ହେଇଛେ, ସବୁ କଂକ୍ରିଟ କରିଛନ୍। ହପ୍ତେ ବି ନୁହେଁ କେନାଲ ପାଏନ୍ ଛାଡ଼ଲା। ବହୁତ ସୁନ୍ଦର ଦିଶୁଛେ। ଆଉ ଆମେ ପହଞ୍ଚି ଗଲୁ ଆମର୍ ଘାଟ ନିକେ, ଆଉ ଇନ ମାଜମୁ ଏଛେନ୍। ଏଇଟା ଟିକେ ସଭେ ଫଟୋ ଫୁଟା ଟିକେ ହଉଛନ୍। ମୁଇଁ ବି ହଉଛେଁ, ଇଆଡ଼େ ବସିଛେଁ। ଆଉ ଇଟା ସଭେ ବସିଥିଲୁ ମାଜି ମୁଜା କରି ରିଲ୍ସ ଭିଡିଓ ବନାଲୁ। ଏଇଟା ଲିପି ଜୁଗୁରଉଛେ। ଆଉ ଇଟା ଆମେ ଫଟୋ ବାଲେ ପୋଷ୍ଟ କରୁଥିଲୁ ଯେ ଭିଡିଓ କରିଦେଇଛେ। ଆଉ ଇଟା ଗୁଟେ ଭିଡିଓଟେ ବନଉଥିଲୁ ରମ୍ଭା ଆଉ ମୁଇଁ। ବନେଇ ବୁନା ସାରଲୁ, ଆଉ ଇଟା ସଭେ ପଲେଇ ଆଉଛୁଁ ଘର୍। ତ ଚଲ, ଘରକେ ଯିମା ଏଛେନ୍। ଆଉ ଇଟା କୋବି ଜଗା ହେଇଛେ, ଦେଖ ଇଆଡ଼େ। ଇଟା ପାତଲଘଟା ଜଗେଇଛନ୍। ପଲେଇ ଆସ୍ଲୁନ, ଇଟା ରଞ୍ଜନା ତାକର୍ ଘର୍ ଯାଉଛେ। ତାକର୍ ଘର୍ ପହେଲା ପଡ଼ଲା ଇଆଡ଼ୁ। ଆଉ ଟିକେ ବାଏ ବାଏ କରିଦେଲା। ଆଉ ଆମେ ପଲାସୁଁ ଘରକେ ଆମର୍। ଆଉ ସେଟା ଦେବା ଭାଇ ଅଛେ ହେନ, ଧାନ୍ ଶୁଖେଇଛନ୍ ଯେ ଠିଆ ହେଇଛେ। ଆଉ ଇଟା ପଲେଇ ଆସ୍ଲୁ ଘରକେ, ଏଛେନ୍ ନିଜର୍ ନିଜର୍ ସାମାନ୍ ମାନେ ନେମୁ। ଇଟା ଆମର୍ ତସଲା, ଥାଲି, ଯେନ୍ ଯେନ୍ଟା ନେଇଥିଲୁ ସବୁ ଦଉଛନ୍। ଆଉ ଆମର୍ ଆଡ଼ୁ ସବକୁ ଆଡଭାନ୍ସ ହାପି ନ୍ୟୁ ଇୟର୍। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଜୟ ମା ସମଲେଇ।